ଇମାନେ ହେଲେ ତୁଳସୀ, ଇମାନେ ହେଲେ ମାନ୍ୟତା, ଆର୍ ଇମାନେ ବୃଷ୍ଟି, ଆର୍ ଇମାନେ ରେଶମା। ରେଶମା। ରେଶମାର ବାଲ୍ ଦେଖୁଛ ତ, ଆମର ରେଶମାର ବାଲ୍। ହ୍ୟାଲୋ ଫ୍ରେଣ୍ଡସ୍, ଜୁହାର, ଜୟ ମା ଲଙ୍କେଶ୍ୱରୀ। ଆଜି ହେଉଛେ ଆମର୍ ନିକେ ଗଣତନ୍ତ୍ର ଦିବସ। ତ ଗଣତନ୍ତ୍ର ଦିବସର ବହୁତ ସାରା ଶୁଭେଚ୍ଛା ଆଉ ଶୁଭକାମନା ଆପଣମାନକେ ସବକେ। ତ ଆଜିକା ନେଇକେ ଆମ ଜୁନାଗଡ଼ର ହାଇସ୍କୁଲ ଫିଲ୍ଡ ଥାନେ ନେଇକେ ଗଣତନ୍ତ୍ର ଦିବସ ଉପଲକ୍ଷେ ନେଇକେ ଆମର୍ ପ୍ୟାରେଡ୍ ପ୍ରତିଯୋଗିତା ହେସି। ତ ଯେନ୍ କି ନେଇକେ ଆମର୍ ନେଇକେ ଜୁନାଗଡ଼ର ସବୁ ସ୍କୁଲର ନେଇକେ ଷ୍ଟୁଡେଣ୍ଟ ମାନେ ଆସିକରି ନେଇକେ ପାର୍ଟିସିପେଟ୍ କରସନ୍। ତ ଚାଲନ୍ ଦେଖନ୍। କୃଷ୍ଣା। LAC school Junagarh, Kandhamali group. ଫିଲ୍ଡକେ ମୁଇଁ ଆର୍ ହସିନା ଯାଇଥିନୁ ଆଉ ସବକର୍ ସାଙ୍ଗେ ପରେ ଭେଟଲୁ। ଆଉ ଇନ କିଛିଟା ଆମେ ଖାଇଦେମୁ, ପରେ ନେଇକେ ଆମେ ପ୍ରତିଯୋଗିତା ଦେଖମୁ। ଷ୍ଟାର୍ଟ ନାଇଁ ହେଲା ତ, ଏବେ ହେବା ଦେଖ। ଜାତୀୟ ସର୍ବପ୍ରଥମେ ସିନିୟର ଗ୍ରୁପର ପ୍ରଥମରେ ଅଛନ୍ତି ଗଭର୍ନମେଣ୍ଟ ହାଇସ୍କୁଲ ଜୁନାଗଡ଼ NCC। Lankeswari girls high school guide group. ଭାରତୀୟ ବିଦ୍ୟା ନିକେତନ ବଏଜ୍ ଗ୍ରୁପ। LEC mission. MKM Center of Education, Haldiamal. ବିଭାଗର ଶିକ୍ଷୟିତ୍ରୀ ଅଛନ୍ତି ସରସ୍ୱତୀ ଶିଶୁ ବିଦ୍ୟା ମନ୍ଦିର, ଜୁନାଗଡ଼। ମୋଟ ସାତଟି ଗ୍ରୁପ। ଆରମ୍ଭ ହୋଇଯାଇଛି ପ୍ୟାରେଡ୍ ପ୍ରତିଯୋଗିତାର କାର୍ଯ୍ୟକ୍ରମ। ସର୍ବାଗ୍ରେ ପ୍ୟାରେଡ୍ କମାଣ୍ଡର ସନ୍ଦୀପ କୁମାର ପଣ୍ଡା ମହୋଦୟ, ସମୀର ପୂଜାରୀ, NCC student, Junagarh, ଆଉ ବର୍ତ୍ତମାନ ସୁନ୍ଦର ଭାବରେ ହାତକୁ ହାତ ମିଳେଇ, ପାଦକୁ ପାଦ ମିଳେଇ ଆଗେଇ ଚାଲିଛନ୍ତି ବିଭିନ୍ନ ଗ୍ରୁପ୍ସର ଭାଇ ଭଉଣୀମାନେ। ବିଭିନ୍ନ ଢଙ୍ଗରେ ନିଜକୁ ସଜ୍ଜିତ କରି ନିଜର ଶ୍ରେଷ୍ଠତ୍ୱ ପ୍ରତିପାଦନ କରିବାର ପ୍ରୟାସ କରିଛନ୍ତି। କାଣା ଦିଶୁଛେ? ମସ୍ତ ଦିଶୁଛେ। ଭାରତୀୟ ବିଦ୍ୟା ନିକେତନ ବଏଜ୍ ଗ୍ରୁପ। ଆଉ ଇନ ଦେଖନ୍, ଇନ ସଭେ ଭାଇ ଭଉଣୀ ମାନେ ଇନ ଖେଲୁଛନ୍। ଆଉ ଇହାଦେ ନେଇକେ ବହୁତ ସୁନ୍ଦର କରି ନେଇକେ ମାନେ ପାର୍କ ମାନେ ଛୋଟ୍ ଛୋଟ୍ଟା ବନଉଛନ୍ ଯେ ଛୋଟ୍ ଛୋଟ୍ ଭାଇ ଭଉଣୀ ମାନେ ଖେଲୁଛନ୍। ଆଉ ଇହାଦେ ଦେଖନ୍, ଇଟା ନେଇକେ ଆମର୍ କେଶବ ମତେ ଜୁହାର କରି ଆସିଥିଲେ ସେଟା। ଆଉ ବାକି ସଭେ ତ ନେଇକେ ସକାଲେ ନେଇକେ ମତେ ଦେଖିଥିଲେ ତ ସଭେ ଜୁହାର କରିଥିଲେ ନା। ଇମାନେ ନେଇକେ ଇମାନଙ୍କର ବାଟେ ନେଇକେ ମୁଇଁ ନାଇଁ ଆସିଥି କିନି, ବଡ଼ ବଡ଼ ଭାଇ ମାନଙ୍କର ବାଟେ। ତ ସେମାନେ ସେଟା ଦେଖଲା କିନି କେନ୍ତା ମତେ ଜୁହାର କରି ଆସିଥିଲେ। ଆଉ ଦେଖନ୍, ଇନ କଲଚରାଲ ପ୍ରୋଗ୍ରାମ ଷ୍ଟାର୍ଟ ହେଲା ନା। ଇଟା ଦେଖନ୍, ଇଟା ହେଲେ ଲବଣୀ, ଆଉ ତାଙ୍କର ବି ୟୁଟ୍ୟୁବ୍ ଚ୍ୟାନେଲ୍ ଅଛେ, ମୋ ସାଙ୍ଗେ ସେମାନେ। ଆଉ ତାଙ୍କର ଚ୍ୟାନେଲ୍ର ନାଁ ହେଉଛେ ଲବଣୀ ପାଣ୍ଡେ, ଯାଇକରି ଆପଣମାନେ ଟିକେ ସପୋର୍ଟ କରିଦେମେ। ଆଉ ସେ ନେଇକେ ଆମେ ଯେତେବେଲେ 10th class ପଢ଼ୁଥିଲୁ, +2 ବି ମୋ ସାଙ୍ଗେ ପଢ଼ିଛନ୍, ତାପରେ ନାଇଁ ଦେଖିଥି ନା, ବହୁତ ଦିନ ହେଇଗଲା। ଆଉ ଇନେ ଦେଖନ୍, ଇନ ଆମର୍ କଲଚରାଲ ପ୍ରୋଗ୍ରାମ ଷ୍ଟାର୍ଟ ହେଇଗଲା ନା। ତ ଇନ ଛୋଟ୍ ଛୋଟ୍ ଭଉଣୀମାନେ ନାଚୁଛନ୍। କଲଚରାଲ୍ ପ୍ରୋଗ୍ରାମ୍ ପରେ ନେଇକେ ମୁଇଁ ପଲେଇ ଆସ୍ଲିନ, ଆଉ ପ୍ରାଇଜ୍ ମାନେ ଦିଆଗଲା, ତ ସେଟା ନେଇକେ ନାଇଁ ଦେଖିନା, ପଲେଇ ଆସ୍ନୁ ଆମେ। ଆଉ ଆମର୍ ସ୍କୁଲର ନେଇକେ ଜୁନିୟର ଗ୍ରୁପ୍ ନେଇକେ ଫର୍ଷ୍ଟ ପ୍ରାଇଜ୍ ପାଇଲେ, ତ ବହୁତ ଖୁସି ଲାଗ୍ସି। ମାତର୍ ନାଇଁ ଦେଖି ପାରଲି ଯେ ହେଟା ଟିକେ କେନ୍ତା ଭଲ୍ ନାଇଁ ଲାଗଲା। ମାତର୍ କାଣା କରବ, ପାଇଲେ ଯେ ବହୁତ୍ ଖୁସି ଲାଗଲା। ମୁଇଁ ଇହାଦେ ନେଇକେ ସ୍କୁଲରେ ନାଇଁ ନା ବି ମତେ ନେଇକେ ନିଜର୍ ନିଜର୍ ପରା ହିଁ ଲାଗ୍ସନ୍ ସଭେ। ତ ଦେଖନ୍, ଓକେ ଫ୍ରେଣ୍ଡସ୍, ଆପଣମାନକେ ଆଜି ଭ୍ଲଗ୍ ଭଲ୍ ଲାଗଲା ବେଲେ ଜରୁର କମେଣ୍ଟ କରି କରି କହେମେ। ଧନ୍ୟବାଦ।